ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆପଣମାନେ ସବେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ମୁଇଁ ସସ୍ମିତା ୱେଲକମ୍ କରୁଛେଁ ଆମର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ଆଜି ଦେଖୁନ୍ କେନ୍ତା ମେଲା ଜାଗାରୁ ଭିଡ଼ିଓ ଷ୍ଟାର୍ଟ କରୁଛେଁ, ବହୁତ ବଢ଼ିଆ ଲାଗୁଛେ ପୁରା। ଆଉ ନିକେ ମୁଇଁ ଆମର ଘରକେ ପଲେଇ ଆସିଛେଁ। ଆଉ ଇଟା ମୁଇଁ ନିକେ ବନେ ଦିନ ହେଲା ବେଲେ ଆସୁଥିଲି ଯାଉଥିଲି, କେବେ ବି ନାଇଁ ରହିଥାଇ ଇତାଲି, ତ ଭାବଲି ଇଟା 2-4 ଦିନ ରହିକିରି ଯିମି ବୋଲିକରି। ଆଉ ନିକେ ଆମର ଘରକେ ଆସିଛେଁ, ତ ଏଇଟା ଭାବଲି ଖେତ୍ ଆଡ଼େ ଟିକେ ବୁଲି ବୁଲା କରି ଆଏସିଁ ବୋଲିକରି। ଆଉ ଆମନେ ଭାଜି ଶାଗ୍ ଜଗେଇଥିଲୁ ତ ହେଇଗଲାନ। ମୋର୍ ବାପା, ମୋର୍ ଦାଦା ମାନେ ସମସ୍ତେ ଭାଜି ଶାଗ୍ ଘିଚେଇଥିଲେ, ତ ମୁଇଁ ବି ଯିମି ବୋଲି ଆଉ କହେଲି। ଆଉ ଦେଖୁନ୍, ଏଇଟା ଆମର ମାଲଗୁଡା ଅଛେ। ଆଉ ଇନ ନିକେ ଇଟା ପୋଡ଼ିଥିନୁ, ଏଟା ସରିଗଲାନ, ଖାଲି ଟୁକୁଡ଼ୁ ମାନେ ଅଛେ, ଆଉ ଗୁଟେ ଭାଟି ଅଛେ ଡାଲି। ତ ଆଉ ଆଗକେ କାଣା କର୍ମି ଯେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଭିଡ଼ିଓ ଭଲ୍ ଲାଗବା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ। ତ ଦେଖୁନ୍, ଏଇଟା ନିକେ ସନ୍ଧ୍ୟା ଟାଇମ୍ରେ ଆମେ ଖେତ୍କେ ଯାଇଥିଲୁ। ଏଇଟା ମୋର୍ ବାପା ଶାଗ୍ ଘିଚୁଥିଲେ ଆଉ ମୋର୍ ବାପା ଅଧା ଘିଚିଥିଲେ ନ, ତାରପରେ ମୁଇଁ, ମୋର୍ ନାନୀ, ମୋର୍ ଦାଦା ଆସିକିରି ପହଞ୍ଚିଲୁ। ଆଉ ଗୁଟେ ସାଇଡ୍ ଏଟା କମ୍ କମ୍ ଶାଗ୍ ହେଇଥିଲା, ତ ଛାଏଁ ତଲ୍ ଜାଗା ଘିଚି ଦଉଁ ବୋଲିକିରି କହୁଥିଲେ। ଆଉ ଏଇଟା ଏତେ ସାରା ଅଛେ ତାହେଲେ ଦେଖୁନ୍, ଆଜିକା ନିକେ ଦୁଇ ପଟି ଘିଚିଥିସୁଁ ଆଉ ଚାର୍ ପଟି ଶାଗ୍ ଅଛେ ତାହେଲେ। ତାରପରେ ସେ ବେପାରୀ ମାନେ ଆସବାର୍ ଲାଗି ଫୋନ୍ କଲେ ନା, ତ ଘିଚି ଦେଇଥିଲୁ। କେତେ 20 କି 25 କେଜି ବାଗିର୍ ହେବା ଶାଗ୍। ତାରପରେ ସକାଲେ ଆସିକିରି ନେଇଯାଇଥିଲେ। ଆଉ ଏଇଟା ଖେତେ ଆମେ ଗୁହାଲ୍ ଗୁଟେ ଆଉ ଘର୍ ଗୁଟେ ବନେଇଥିଲୁ ଇଟାରେ। ମୋର୍ ଦାଦା ହେଟା ସେ ମାଟିର ଗିଲା ଦେଇକିରି ସେ ନିଜେ ନିଜେ ଏକା ବନେଇ ଦେଇଥିଲା। ଆର୍ ଆଗରୁ ନିକେ ଆମର୍ ଗେଦା ମୋର୍ ଯେତେବେଲେ ଥିଲେ ସଭେ ନିକେ ଖେତେ ଶୁଉଥିଲା, ଏବେକା ସବୁକେ ବିକି ଦେଲୁନ। ଆଉ ଏଇଟା ଜଷ୍ଟ କେତେ ମାସ୍ ହଉଛେ, ଫିର୍ ଦୁଇଟା ଛୋଟ୍ ଛୋଟ୍ଟା ଘିନିଛନ୍। ଆଉ ଏଇଟା ଦେଖୁନ୍, ଆମର୍ ଖେତ୍ର ସବୁଆଡ଼େ ଧାନ୍ ମାନେ ଯେନ୍ ଜଗା ହେଇଥିଲା ନିକେ, ସବୁଆଡ଼େ କାଟିକିରି ମଡ଼େଇ ବି ସାରଲେନ, ଧାନ୍ ଘରକେ ଆନି ବି ସାରଲେନ। ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ସୁନ୍ଦର ପରିବେଶ ପୁରା। ଆଉ ଶାଗ୍ ତ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ପୁରା ବହୁତ ବଢ଼ିଆ ଲାଗୁଥିଲା। ଆଉ ଆଗରୁ ସେ ଆଗରୁ ଏକା ଶାଗ୍ ଜଗାସନ୍ ବୋଇଲେ ସେ ମୁଇଁ ସ୍କୁଲ ପଢ଼ଲା ବେଲୁ ଏକା। ତ ତାପରେ ସ୍କୁଲ ଗନି, ତାପରେ କଲେଜ ଗଲି, ଟ୍ୟୁସନ୍ ମାନେ ବି ସକାଲୁ ସନ୍ଧ୍ୟାକେ ଯାଉଥିଲି କିନି +2 ତକ୍। ବେଲେ ନିକେ ହେତି ବେଲେ ମୁଇଁ ଆସ୍ମି ଟ୍ୟୁସନ୍ରୁ, କଲେଜରୁ ଯେନ୍ ଦିନ ଟ୍ୟୁସନ୍ ଛୁଟି ଥିବା ନିକେ, ମୋର୍ ନାନୀ ମତେ ଟାକିଥିବା ଆଉ ନିକେ, ତ ଚାଲ୍ ଖେତ୍କେ ଯିମା, ଶାଗ୍ ଦୁରା ଘିଚି ଦେମା ବୋଲେ, ଆଉ ଆମେ ଚାଲିଥିଲୁ ପୁରା। ଆଉ ନିକେ ଗଲେ ପଟେ କୁରକୁରି ମାନେ ଘିନି ଦିଏ, ତାପରେ ଭୁଜା ମିକ୍ସଚର୍ ସବୁ ଧରି ଦେଇଥିବା ଖାଇବା ବୋଲିକିରି, ଆରୁ ଯାଉଁ ପୁରା ମଜା ଲାଗିଯାଏ। ଆଉ ସନ୍ଧ୍ୟାରେ ଯିମୁ ଆଉ ରାତିରେ ପୁରା ବେଲ୍ ବୁଡ଼ିଲେ ଯେ ଆସୁ। ହେନ୍ତା ନିକେ ବହୁତ ସାରା ପୁରା କଥା ଅଛି, ଯେନ୍ଟା କି ମନେ ପକାଲେ ଘାଏ ଘାଏ ନିକେ ବହୁତ ଦୁଃଖ ଲାଗ୍ସି, ପୁରା ଆଖିର୍ ପାଏନ୍ ବାହାରି ଆଏସି। ତ ଦେଖୁନ୍, ଦିନ୍ଟେ ଥିଲା ଯେ ନିକେ ମୁଇଁ, ତାମାନେ ଇ ପଇସାର ତାର୍ ମହତ୍ୱ କାଣା ଯେ ମୁଇଁ ବୁଝି ନି ପାରୁଥିଲି ଯେତେବେଲେ ପଢ଼ି ଯା। ଏବେକା ଯେତେବେଲେ ମୁଇଁ ନିଜେ ମୋର୍ ସବୁ କରସି, ତାର୍ ପରେ ବୁଝି ପାରସି। ତାମାନେ ହେନ୍ତା ତ ଅସୁବିଧାରେ ତ ମୁଇଁ କେବେ ବି ହେତେ ନି ଚଲି। ବେଲେ ତାମାନେ ଘର୍ ଟିକେ ଥିଲା ରହେବାର୍ ଲାଗି, ଭଲସେ ଖାଏବାର୍ ଲାଗି ମିଲୁଥିଲା। ଆର୍ କାଣା ଦରକାର୍ ନିକେ? ଆଉ ଯେତେବେଲେ ବି ପଇସା ମାଗମି ନିକେ, ମୋର୍ ନାନୀ ସବୁବେଲେ ଏକା ପଇସା ଦିଏ, ଆର୍ ମୋର୍ ନାନୀକେ ଏକା ମୁଇଁ ମାଗେ। ବେଲେ ମୋର୍ ନାନୀ, ମୋର୍ ଦାଦା ଆମର୍ ଘରର୍ ତ ବଡ଼୍ ଏକା, ମୋର୍ ନାନୀ, ମୋର୍ ଦାଦା ସବୁ ବୁଝୁସନ୍, ହେଥିରର୍ ଲାଗି। ଆଉ ନିକେ ଯେତେବେଲେ ବି ମାଗିଲେ ନାଇଁ ବି ନି ବୋଲେ, ଯାଣା ବି ବୋଲମି କିନି ସେଟା ଘିନି ଦେବା, ତାନେ ଥାଉ କି ନି ଥାଉ, ଯେନ୍ତା କରି ବି ହଉ ରଖିଥିବା, ବାକି ଏଟା ମତେ ଦେଖିଲେ ମାଗୁଥିବା ନ ବୋଲିକିରି ନାଇଁ ନ ବୋଲି, ଆଉ ତାପରେ ଲୁକେଇ କରି ଫିର୍ ଦେବା ମତେ ଯେତେ ଦରକାର୍ ସେତେ। ଆଉ ନିକେ ମତେ ଯେତେବେଲେ ନିକେ ମୁଇଁ ଛୋଟ୍ ଥିଲି, ଏନ୍ତା କାନର୍ଟା ମାନେ ବହୁତ ସାରା ଘିନି ଘିନି ନିକେ ପିନ୍ଧେ ଆଉ ଫିର୍ ଫିକି ଦିଏ କିନି, ବେଲେ ସବୁବେଲେ ତୁଇ ଘିନୁଛୁ ନ ବେଲେ, ଆଉ ଏନ୍ତା ପଇସା ତାର୍ ଭତ୍ତା ପାଇଲା ଯେ ନିକେ ପଇସା ଠୁଲିକିରି ମତେ କାନର୍ଟା ଗୁଟେ ଘିନି ଦେଇଥିଲା। ତାପରେ ପାଞ୍ଜଲ୍ ବି ରୂପାଟା ଘିନି ଦେଇଥିଲା, ଖାଲି ଗେରେଣ୍ଟିଟା ମାନେ ଘିନୁଛୁ ନ ବେଲେ ଆଉ ନି ଘିନବୁ ନ ବେଲେ ଆଉ। ଆଉ ନିକେ ମୁଇଁ ସେଦିନୁ ହେନ୍ତା ଜିନିଷ୍ ମାନେ ନି ଘିନିଥାଇ ନ। ହେନ୍ତା ବହୁତ ସାରା କଥା ଅଛେ, ଯେନ୍ଟା କି ବହୁତ ସାରା ତାମାନେ ସ୍ମୃତି ହେଇକିରି ବି ମୋର୍ ଜୀବନରେ ରହିଯିବା। ଯେତେ ଦିନ ବି ମୁଇଁ ଜାନ୍ଲି ନ ନିକେ, ମୁଇଁ ନିକେ ମୋର୍ ମାର୍ ସାଙ୍ଗେ ତାମାନେ ହେନ୍ତା କେବେ ବି ନି ଶୁଇଥାଇ, ମୋର୍ ନାନୀର୍ ସାଙ୍ଗେ ଏକା ସବୁଦିନ ଶୁଏଁ। ଆମେ ଯାହିଁ ଗଲେ ସାଙ୍ଗେ ଯଉଁ, ମୁଇଁ ପଢ଼ି ଯାଇଥିମି ବୋଲେ ଆସ୍ଲା ବେଲେ ମତେ ଖାଏବାର୍ ଲାଗି ବି ଟାକିଥିବା, ହେନ୍ତା କଥା ମାନେ ଅଛେ। ଆଉ ନିକେ ଏବେକା ବି ଆସ୍ଲେ, ହେନ୍ତା ତ ରହି ନି ପାରବାର୍, ବାକି ଆଏସି ଏକା। ଆଉ ବେଲେ ମାସେ ବି ନି ହୁଏ, ମୁଇଁ ତ ମାସ୍କ ତିନ୍ ଥର୍ ବି ପଲେଇ ଆଉଥିମି। ଆଉ ଏଟା ନିକେ ମୋବାଇଲ୍କେ ରଖିଦେଇଥିଲି ବେଲେ ପଚରୁଛେ, ମୋବାଇଲ୍ ଚାର୍ଜ କରିଛୁ କେଁ ବୋଲିକିରି। ତ ଏଇଟା ଆମେ ହସୁଥିଲୁ। ଆଉ ନିକେ ଏନ୍କେ ଆସ୍ଲେ ମତେ ବହୁତ୍ ଖୁସି ଲାଗ୍ସି, ମଜା ଲାଗିଯାଏସି। ହେନ ଯେତେବେଲେ ଥିସି ନିକେ ମତେ ଏକ୍ଲା ଏକ୍ଲା ଟିକେ ବାଗିର୍ ଲାଗ୍ସି। କାଏଁ ବଏଲେ ମୋର୍ ହଜବେଣ୍ଡ ସକାଲୁ ପଲେଇ ଯାଏସନ୍ ନା ତାକର୍ କାମ୍କେ, ତ ସେ ସନ୍ଧ୍ୟାରେ ଆଏସନ୍, ହେଥିର୍ ଲାଗି। ଫିର୍ ବି ଯେନ୍ତା ଜାଗାରେ ସେନ୍ତା ଆଡଜଷ୍ଟ କରିକିରି ଚଲବାର୍ ପଡ଼୍ସି। ସବୁ ଜାଗାରେ ତ ସମାନ୍ ନି ଥାଏ ନିକେ। ଆଉ ଗୁଟେ ତାର୍ ଝି ଯେତେ ମା ଘରେ ସୁଖେ ଥିଲେ ବି, ଯେନ୍ତା କଲେ ବି ଗୁଟେ ଜାଗାକେ ଗଲେ ଅଲଗା ହେଇଯାଏସି। ତ ସେ ଜାଗାରେ ବି ସବୁ ଜିନିଷ୍କେ ନେଇକିରି ଭଲସେ ଚଲବାର୍କେ ପଡ଼୍ସି। ହାଏ ଗାଇସ୍, ଆମେ ଏଇଟା ଶାଗ୍ ଘିଚି ଆସିଥିନୁ। ଆର୍ ହାଏ ଏକ ଭିଡ଼ିଓ କରିଛେ, ଏଟା ଭୂତେ ଟେନ୍ 50 ଟଙ୍କା କେ। ଆର୍ ଏଇ ଶାଗ୍ କଟା ଚାଲିଛେ। ଆର୍ ଶାଗ୍ କଟା ଚାଲିଛେ। 50 ଟଙ୍କା ଭିତରେ ଯାହାକେ ଦରକାର କଣ୍ଟାକ୍ଟ। କଣ୍ଟାକ୍ଟ କରବ। ଓ ମାଇ ଗଡ୍! ହଁ, ଦେଖି ଏପଟେ ଭଲସେ ଏଇଟା କରିଛେ। ତାର୍ ପରେ ଏନ ନିକେ ଶାଗ୍ ଘିଚି ଦେଇଥିଲୁନ, ଆଉ ଏଇଟା ମୋର୍ ଦାଦା ଏଇଟା କାଟୁଥିଲା, ଚେର୍କେ ଚେର୍ ଥିଲେ କିଏ ନେବା ନିକେ, ହେଥିର ଲାଗି। ଆଉ ଏନ ମୋର୍ ନାନୀ ସବୁଆଡ଼େ ଟିକେ ବୁଲି ବୁଲି ଦେଖୁଥିଲା, ଏଇଟା କାଣା ଆମର୍ ଶାଗ୍କେ ଖାଇ ଦେଇଥିଲା ତ ହେଥିର ଲାଗି। ଆଉ ହେନ ଗୁଟେ ଫୁଲ୍ଟେ ଫୁଟିଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ ରେଡ୍ ରେଡ୍ଟା। ଆମର୍ ଆଡ଼େ ଇଆଡ଼େ ତ ଜଗନ୍ନାଥ ଫୁଲ୍ ବୋଲସନ୍ ଏଟାକେ। ଆଉ ଆମର୍ ଇଆଡ଼େ ନିକେ ଏଇଟା ମଟର୍ ଅଛେ, ତ ହେନୁ ଟିକେ ଛାଇ କରିଦେଇଛନ୍। ଆଗରୁ ମେଲା ଏକା ଥିଲା, ହେନ୍ତା ନି କରାହେଇଥାଏ। ଏବେ ବର୍ଷା ବୁର୍ଷିର ଲାଗି ବୋଧେ, ଆଉ ଏଇ ଖରାର ଲାଗି ହେନ୍ତା କରିଦେଇଥିବେ। ଆଉ ଦେଖୁନ୍, ଏନ ନିକେ ମୁଇଁ ମୋର୍ ଦାଦା ଯେତେ ଲାଗଲେ ବି ମିଶି ଯାଏସୁଁ ଏକା। ବାକି ହେନ୍ତା କିଚିର୍ ପିଚିର୍ ଭାଇ ଭଉଣୀର୍ ଭିତରେ ତ ଥିସି ଏକା। ଆଉ ଏଇଟା ନିକେ ଦେଖୁନ୍, ବହୁତ ବଡ଼ ପୁରା ତେତେଲ୍ ଗଛ ଥିଲା, ଏଠାନ ସବୁଆଡ଼େ ଛାଇ ହେଇଯାଇଥିଲା। ଏନ ଆମେ ଭୁଜି ଭୁଜା କରୁ, ଜାଣା ବି କଲେ ନୂଆ ବର୍ଷ ମାନକେ ବି ଭଲ୍ ଲାଗେ। ଆଉ ଏଇଟା ନିକେ ତାପରେ ଏନ ଧାନ୍ ମାନେ କାଟିଥିଲେ, କାଣା ଜଗା ବୋଲି ଗାର୍ କରିଥିଲେ। କାଣା ଗୋ ଇଟା କେଁ? ଆମର୍ ଘରର୍ ଲାଗି? ଆମର୍ ନିକେ ଯେତେ ବି ଇଟା ପକେଇଥିଲୁ ନ, ସବୁ ବିକିଦେଲେନ। ଆଉ ଆମର୍ ଘର୍ ବନାବାର୍ ଲାଗି ଇଟା ନି ରଖିଥାଇନ, ହେଥିର୍ ଲାଗି ଫିର୍ ନୂଆଟେ ପକାମା ବୋଲି କହୁଥିଲା ହେଟା ମୋର୍ ନାନୀ, ତ ଏଇଟା ମୁଇଁ ପଚରଉଥିଲି। ଆଉ ଏଇଟା ଦେଖୁନ୍, ସବୁଆଡ଼େ ଟିକେ ଦେଖୁଥିଲି ମୁଇଁ ବୁଲି ବୁଲି, କେତେ ଦିନ ହେଲା ନି ଆଇଥାଇ, ହେଥିର୍ ଲାଗି। ଏନ ମାଜା ଗଛ୍ ବି ଥିଲା ନିକେ, ବହୁତ ବଢ଼ିଆ ଲାଗୁଥିଲା। ସେନର୍ ମାଜା କାଟିଦେଲି ବେଲେ ଛାଇ ହେଇଯାଉଥିଲା, କିଛି ଜିନିଷ୍ ନି ହଉଥାଇ ଯେ। ଏନ ଧାନ୍ କାଟିକିରି ଅଲଗା କାଣା ଜଗାବାର୍ ଲାଗି ବି ଗାର୍ ବି କରି ସାରିଥିଲେନ। ତ ଆଜିର୍ ଭିଡ଼ିଓ ଏତ୍କି ଥିଲା। କେନ୍ତା ଲାଗଲା ଯେ କମେଣ୍ଟରେ କହେବେ, ଆଉ ମୋର୍ ଭିଡ଼ିଓ ଭଲ୍ ଲାଗିଥିବା ବୋଲେ ନିକେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ କରିଦେବେ ଆଉ ଲାଇକ୍ଟେ ବି କରିଦେବେ। ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ବାଏ ବାଏ, ନମସ୍କାର, ଜୟ ଜଗନ୍ନାଥ।